ଜନ୍ମ ଦେଇଥିବା ମା ପିଲାକେ ଛାଡ଼ି ଜଙ୍ଗଲକେ ପଲେଇଲା। ଇପାଟେ ସାରା ରାଏତ୍ ନାଲା ଭିତରେ ଛଟପଟ ହଉଛେ ଛୁଆ ହାତୀ। ଯେନ୍ଟାକି ଏନ୍ତି ଗୁଟେ ଘଟଣା ହେଇଛେ ଅନୁଗୁଳ ଜିଲ୍ଲା ଆଠମଲ୍ଲିକ ବ୍ଲକ କୁସୁମ କୁହୁରୀ ଅଞ୍ଚଳରୁ। ଦେଖୁନ୍, ଗତ 10 ତାରିଖ ଦିନ କୁସୁମ କୁହୁରୀ ଅଞ୍ଚଳକୁ ପଞ୍ଚଧାରା ପାହାଡ଼ନୁ ଗୁଟେ ଗୁଡ଼ା ହାତୀ ପୁଲାଇଥିଲେ, ଯେନ୍ଟାକି ବନ ବିଭାଗକ କୁସୁମ କୁହୁରୀ ଅଞ୍ଚଳର ଲୁକ ଖବର ଦେଇଥିଲେ। ଖବର ଦେବା ଉତ୍ତାରୁ ବନ ବିଭାଗ ହାତୀଙ୍କୁ ସୁରକ୍ଷିତ ଭାବରେ ଜଙ୍ଗଲକୁ ବଟେଇଥିଲେ। ଜଙ୍ଗଲ ବଟେଇବା ଉତ୍ତାରୁ ଇରିଗେସନ ବିଭାଗନ କାମ ହେଇଥିବା ଗୁଟେ ନାଲାନେ ଖସି ପଡ଼ିଥିଲା ଗୁଟେ 15ନୁ 20 ଦିନର ଜନ୍ମଜାତ ଶିଶୁପୁତ୍ର, ଯେନ୍ଟାକି ଛୁଆ ହାତୀ ହେଇଥିବାନୁ ଉପରକେ ଉଠି ନାଇଁ ପାରୁଥିଲା। ମା ହାତୀ ଚେଷ୍ଟା କରିଥିଲା ଉଠେଇବା ଲାଗି, ହେଲେ ବି ବିଫଳ ହେବାରୁ ଲୁକେଙ୍କର ହୋହାଲା ଏବଂ ବନ ଭିତରେ ହୋହାଲା ଶୁନିକି ନିଜର ଜୀବନ ବଞ୍ଚେଇକି ଛୁଆକେ ଛାଡ଼ି ଜଙ୍ଗଲକୁ ପଲେଇଲା ମା। ଇ ବାବଦନେ ଲୁକେ ଯେତେବେଲେ ସକାଲୁ ଜାନବା ଉତାରୁ ଲୁକେ ଛୁଆ ହାତୀକୁ ଉଦ୍ଧାର କରିକି ଉପରକୁ ଉଠେଇଥିଲେ। ଉପରକୁ ଉଠେଇଲାକୁ ବନ ବିଭାଗକୁ ହସ୍ତାନ୍ତର ଦେଇଥିଲେ। ବନ ବିଭାଗ ମଧ୍ୟ ଛୁଆ ହାତୀକୁ ଜଙ୍ଗଲେ ନେଇକି ଛାଡ଼ିଥିଲା। ଜଙ୍ଗଲରେ ଛାଡ଼ବା ଉତାରୁ ଜଙ୍ଗଲରୁ ମା ହାତୀ ଆଇଥିଲେ ଏବଂ ଛୁଆ ହାତୀକ ଶୁଙ୍ଗା ଶୁଙ୍ଗି କରିଥିଲେ। ଶୁଙ୍ଗବା ଉତାରୁ ବି ତାହାକୁ ଗ୍ରହଣ ନାଇଁ କରିକି ଜଙ୍ଗଲ ଭିତରେ ଛାଡ଼ିକି ପଲେଇଥିଲେ। ଦେଖୁନ୍, ଯେହେତୁ ଛୁଆ ହାତୀ ଅଛେ, ଇଏ ଖାନା ପିନା କିଛି ନାଇଁ କରବା, ଯେନ୍ଟାକି ଜନ୍ମ ହବାର 15 ଦିନରୁ 20 ଦିନ ବୋଲିକି ଯାହା ଅନୁମାନ କରାଯାଉଛେ। ଆଏଜ୍ ଘଟଣାକ 2 ଦିନ ବିତି ଯାଇଛେ, ହେଲେ ବି ମା ହାତୀ ଛୁଆ ହାତୀକେ ଗ୍ରହଣ ନାଇଁ କରବା, ଯେନ୍ଥିଲାଗି ଛୁଆ ହାତୀ 15ନୁ 20 ଦିନ ଭିତରେ ଜନ୍ମ ହେଇଥିବାରୁ ସେ ଖାନା ପିନା ମଧ୍ୟ କରି ନାଇଁ ପାରବା। ସେଥିଲାଗି ବନ ବିଭାଗର ଗୋଟେ ସ୍ୱତନ୍ତ୍ର ଟିମ୍ ଏବଂ ଡାକ୍ତରୀ ଟିମ୍ ମଧ୍ୟ ଜଙ୍ଗଲେ ଜୁଗି ବଇଛନ୍ ହାତୀ ଛୁଆକେ। ଯେ ପର୍ଯ୍ୟନ୍ତ ମା ହାତୀ ଛୁଆ ହାତୀକେ ନାଇଁ ନେଇଛେ, ସେ ପର୍ଯ୍ୟନ୍ତ ବନ ବିଭାଗ ତାକେ ଜଗା ରଖବା ଲାଗି ସ୍ୱତନ୍ତ୍ର ଟିମ୍ ଗଠନ କରିଛେ। ସେପଟେ ଯାହା ରେଞ୍ଜର କହୁଥିଲେ, ଛୁଆ ହାତୀକେ ଯଦି ଆଜି ରାଏତ୍ ଭିତରେ ମା ହାତୀ ଗ୍ରହଣ ନାଇଁ କରୁଛେ, ତାକୁ କପିଳାସକେ ପଠେଇ ଦେମୁ, ତାର ସ୍ୱାସ୍ଥ୍ୟ ଅବସ୍ଥା ଏବେ ଠିକ୍ ଅଛେ ବୋଲିକି ଯାହା ସୂଚନା ଦଉଥିଲେ ଆଠମଲ୍ଲିକ ରେଞ୍ଜର ସୁନୀଲ କୁମାର ସାହୁ। ସେପଟେ ଦେଖବାକେ ବାକି ରହିଲା, ମାନୁ ବିଛିଡ଼ି ଯାଇଥିବା ଛୁଆକେ କେତେ ଜଲ୍ଦି ଗ୍ରହଣ କରୁଛେ ମା ହାତୀ ଏବଂ ହାତୀ ପୋଲ୍। ସେପଟେ ଏନ୍ତି ଏକ ହୃଦୟବିଦାରକ ଘଟଣା ଆଗରୁ ଦେଖବାକେ ନାଇଁ ମିଲୁଥିଲା। ଏବେ ଆଠମଲ୍ଲିକରେ ମା ହାତୀ ଛୁଆ ହାତୀକ ଗ୍ରହଣ ନାଇଁ କରବା ଦୃଶ୍ୟ ସାମ୍ନାକୁ ଆଇବାର ଉତାରୁ ସବୁ ଜାଗାନେ ଛୁଆ ହାତୀକ ଆହା ବୋଲିକି ସଭେ କହୁଛନ୍। ସେପଟେ ଦେଖବାକେ ବାକି ରହିଲା, ମା ହାତୀ କେବେ ଛୁଆକେ ଗ୍ରହଣ କରୁଛେ। ବୌଦ୍ଧନୁ ଦୀପକ ଧର, ଫି ଦିନ।